ଅନଲାଇନ୍ ତ ଅଲ୍ ଓଭର ଇଣ୍ଡିଆ COD ର ବି ଫେସିଲିଟି ଆଭେଲେବଲ କରିଦେଇଛନ୍। ଆଉ ସମ୍ବଲପୁର, ବରଗଡ଼ ଆଉ କେତେଟା ଜାଗା କହିଲେ କି? ସମ୍ବଲପୁର, ବରଗଡ଼, ଝାରସୁଗୁଡ଼ା, ଏଇଟା ସବୁ ୱାନ୍ ଡେ। ୱାନ୍ ଡେ ଡେଲିଭରି ଆଭେଲେବଲ ଅଛି। ଦେଖୁନ୍, ଆପଣ ଯେନ୍ ଦିନ ଅର୍ଡର କରବେ, ସେଇ ଦିନ ଆପଣମାନେ ଶାଢ଼ୀଟା ପାଇଯିବେ। ମର୍ଣ୍ଣିଂ ରେ ବୁକିଂ ହେଲା, ଇଭିନିଂ ତକ। ଇଭିନିଂ ଯାକ ଶାଢ଼ୀଟା। ସପ୍ତା ମଡେଲ ଅଛେ। ଆର୍ ରେଟ୍ ବି ଦେଖୁନ୍ କେତେ ଶସ୍ତା ଅଛେ। 6800 କହିଲେ ନି? 6800। ମାତ୍ର 6800 ଟଙ୍କା ଦେଖବେ। ଏଇଟା ପିନ୍ଧିଦେବେ ନା, 8-9 ହଜାର ଟଙ୍କା ଶାଢ଼ୀ ବାଇ ଦିଶୁଛେ ଦେଖୁନ୍, ମାତ୍ର 6800 ଟଙ୍କା ଦେଖୁନ୍ ଆପଣମାନେ, 2800 ଟଙ୍କା ଦେଖୁନ୍, 5-6 ହଜାର ଟଙ୍କା ଶାଢ଼ୀ ବାଇ ଦିଶୁଛେ ଦେଖୁନ୍, ମାତ୍ର 2800 ଟଙ୍କା। ଏଇଟା ବି? ଏଇଟା ବି 2800 ଟଙ୍କା, କଫି ରେ ମରୁନ୍ କଲର ରେ ହେବା। ଏଇଟା ବି ପାଟ ଧଡ଼ି ହେ। ପାଟ ଧଡ଼ି। ବୁଟି ଅଛି, ଏତି ମାଛରେ ବୁଟି। ମାଛ ବୁଟି ଅଛି। ହଁ, ମାଛ ବୁଟି ଅଛି। ଗୋଟେ ଅଫ୍ ହ୍ୱାଇଟ୍ ରେଡ୍। 6200 ଟଙ୍କାରେ। ମରୁନ୍ ଧଡ଼ି ଅଛି। ଏଇଟା ମାନେ ବହୁତ ୟୁନିକ୍ ତାର ମାନେ ଏଇଟା। ଏଇଟା ପୂଜା ଶାଢ଼ୀ ବି କଲେ ଚଲବା, ଗୁରୁବାର ଶାଢ଼ୀ ବି କଲେ ଚଲବା, ବହୁତ କିସମରେ କାମ ଆସବା ଶାଢ଼ୀ। ଯେନ୍ ମାନେ ଲାଇଟ୍ ସେଡ୍ ପସନ୍ଦ କରୁଛନ୍, ସେମାନଙ୍କୁ ବି ତାର ମାନେ ବହୁତ ଏଇଟା ବହୁତ ପସନ୍ଦ ହେବା। ତାକର ଲାଗି। ଚଉଡ଼ା ବର୍ଡର ରେ ଦେଖମା, ଡବଲ ଧଡ଼ିରେ। ଡବଲ ବର୍ଡର ଚଉଡ଼ା ଧଡ଼ି ଅଛି, ଦେଖୁନ୍, ହାଫ୍ ହାଫ୍ କଲର ଅଛି। କେତେ ବଢ଼ିଆ ଲାଗୁଛେ ଦେଖୁନ୍, ଡବଲ ବର୍ଡର ର କେତେ ବଢ଼ିଆ ସୁନ୍ଦର କ୍ୱାଲିଟି ଦେଖୁନ୍। ସିଲେକ୍ଟେଡ୍ ଶାଢ଼ୀ ରଖସନ୍, ଆର୍ ଯେନ୍ କ୍ୱାଲିଟିର ଶାଢ଼ୀ ଅଛି। ଆଞ୍ଚଲଟା। ଦେଖୁନ୍, ଆପଣଙ୍କୁ ବାନ୍ଧି ନା ପାରନ୍, ଖଣେ ଦେଖିଲେ ବି ପସନ୍ଦ ଲାଗିବା, ଏତ୍କି ସୁନ୍ଦର ଶାଢ଼ୀ ଦେଖୁନ୍। ଏଇଟା ଦେଖୁନ୍, ତାର ଆଞ୍ଚଲ ସାଇଡଟା ଦେଖୁନ୍। ଯେନ୍ ମାନେ ଚଉଡ଼ା ଧଡ଼ି ପସନ୍ଦ କରସନ୍, ଇହାଦେ ଏନ୍ତା ଚଉଡ଼ା ଧଡ଼ିର ଟ୍ରେଣ୍ଡିଂ ରେ ଅଛେ ବହୁତ ହି। ତାର ଆଉ ଗୋଟେ ବ୍ଲାଉଜ ପିସ୍ ୱାର୍କ ଅଛି। ଏଟା ତ ବ୍ଲାଉଜ ପିସ୍ ୱାର୍କ ଅଛି ଦେଖୁନ୍, ଏଟା ଡିଜାଇନର କଲେକ୍ସନ ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ହେଇକି ଅଛି ଦେଖୁନ୍, କେତେ ବଢ଼ିଆ ଅଛି ଦେଖୁନ୍, ବହୁତ ସୁନ୍ଦର ଅଛି colour combination, blouse piece work ଆର୍ ସାଇନିଂ ଦେଖୁନ୍ ବହୁତ ବଢ଼ିଆ ଅଛି। ଆପଣମାନେ ଏଟା ଅର୍ଡର କରିପାରବେ, ଅନଲାଇନ ହିଁ ଅର୍ଡର କରିପାରବେ, ଆପଣଙ୍କର ଘର ଯାକ ପହଞ୍ଚିବା, ଘରକେ ପହଞ୍ଚିଲା ବାଦ ପଇସା ଦେବେ। ତାର ଦାମ କେତେ? ସମକୁ ଜୁହାର, ଫିର ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓ କେ। ବର୍ତ୍ତମାନ ଫିର କେ ପହଞ୍ଚିଲିନ ରାବିଆ କଲେକ୍ସନ ସମ୍ବଲପୁର କେ। ତାଙ୍କର ତ ଜାନିଥିବେ କେତେ ବଢ଼ିଆ ବଢ଼ିଆ ସମ୍ବଲପୁରୀ ଶାଢ଼ୀ, ସିଲେକ୍ଟେଡ୍ ସମ୍ବଲପୁରୀ ଶାଢ଼ୀ, ଯେନ୍ଟା କି ଦେଖୁନ୍ ସାର୍, ଆପଣମାନେ ବହୁତ ହି ପସନ୍ଦ କରସନ୍ ଆଉ କ୍ୱାଲିଟି ବାଲା କଲେକ୍ସନ ସବୁ ଦେଖବାର୍ ଲାଗି ମିଲସି। ଆଉ ଇ ଦୁକାନରେ ଖାଲି ସ୍ପେଶାଲ ହେଲା ଖାଲି ଅନଲାଇନ ହିଁ ମଗେଇ ପାରବେ। ଆଉ ଗଲା ଭିଡିଓରେ ବି ଯେନ୍ଟା ଆମେ ଆନାଉନ୍ସ କରିଥିଲୁ, COD ର ବି ଫେସିଲିଟି ଆଭେଲେବଲ୍ ଅଛେ। ଅଲ୍ ଓଭର ଇଣ୍ଡିଆ ଆପଣମାନେ ଯେନ୍ସି ଜାଗାନୁ ଦେଖୁଛନ୍, COD ରେ ବି ଅନଲାଇନ ଅର୍ଡର କରିପାରବେ। ଆଉ ଆପଣଙ୍କର ଘର ଯାକ ଶାଢ଼ୀ ପହଞ୍ଚିଲା, ପଇସା ଦେଇକରି ଆପଣମାନେ ରିସିଭ୍ କରି ରଖିପାରବେ। ବହୁତ ହି ବଢ଼ିଆ ବଢ଼ିଆ କ୍ୱାଲିଟିର କଲେକ୍ସନ ଆସିଯାଇଛି, ଯେହେତୁ ବିହାଘର ସିଜନ ଆଗକେ ଆସୁଛେ, ତ ବଢ଼ିଆ ବଢ଼ିଆ କଲେକ୍ସନ ଆସିଯାଇଛେ। ଆର୍ ରେଟ୍ ତ ପୁରା ବହୁତ ହି ବଢ଼ିଆ ସୁନ୍ଦର ରେଟ୍ ଆଉ ଶସ୍ତା ରେଟ୍ ଲାଗୁଛେ। ତ କେନ୍ତା କଲେକ୍ସନ ଅଛେ, କେନ୍ ପ୍ରାଇସ୍ ରେ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓ କେ ବିନା କାଟିକରି ଆରମ୍ଭରୁ ଲାଷ୍ଟ ଯାକ ଦେଖୁନ୍, ବହୁତ ହି କ୍ୱାଲିଟି ବାଲା ସମ୍ବଲପୁର ଶାଢ଼ୀ ଦେଖମା, ଖାସ୍ ସମ୍ବଲପୁର ରାବିଆ କଲେକ୍ସନରୁ। ତ ମ୍ୟାଡମ, ଫେର୍ ସ୍ୱାଗତ। ଜୁହାର, ଜୟ ମା ସମଲେଇ, ଜୟ ମା ଶକ୍ତି। ତ ଆପଣଙ୍କର ନାଁ, ଦୁକାନର ନାଁ ଫେର୍ କହିଦଉନ୍। ମୋର୍ ଦୁକାନର ନାଁ ହଉଛେ ରାବିଆ କଲେକ୍ସନ। ମୋର୍ ନାଁ ହଉଛେ ଉପାସନା ପଣ୍ଡା। ଆଉ ଗଲା ଦୁଇ ତିନିଟା ଭିଡିଓରେ ତ ବହୁତ ହି ବଢ଼ିଆ ରେସ୍ପନ୍ସ ଆସୁଛେ, ବହୁତ ଲୋକ ପସନ୍ଦ କରୁଛନ୍। ନାଇଁ, ବଟ୍ ବହୁତ ବଢ଼ିଆ ଅଛେ। ଆର୍ ଲାଷ୍ଟ COD ହେଲା ପରେ ତ ଆଉ ବଢ଼ିଆ ରେସ୍ପନ୍ସ ଅଛେ। ଅଲ୍ ଓଭର ଇଣ୍ଡିଆ ହେଇଗଲା ପରେ। ଇ ଭିଡିଓରେ ବି ସେ ଫେସିଲିଟି ମିଲିଯିବା ନାଇଁ? ହଁ, ସେମ୍ ଫେସିଲିଟି ମିଲବା। COD ରେ ବି ମଗେଇ ପାରବେ, ଯେନ୍ ମାନେ ଦେଖୁଛନ୍ ଆଗକେ ଯାହା ବି ଦେଖାବା ଖାଲି ଅନଲାଇନ ହିଁ ଅର୍ଡର ହେଇପାରବା। ଅନଲାଇନ ହିଁ ଅର୍ଡର ଖାଲି। ଆଉ ବିହାଘରିଆ ଲାଗି? ବିହାଘରିଆ ଲାଗି ମାନେ ଆସବେ ଘରକେ, ସେଟା ମୁଇଁ ଆଡ୍ରେସ ବତାମି ସେଟା ବାଇ ଫୋନ ସେମାନଙ୍କୁ। ଆଉ ମାନେ ବାକି ଯେନ୍ଟା ରହେଲା ସବୁ ଏଇଟା ମାନେ ଅନଲାଇନ ହିଁ, ଅନଲାଇନ ହିଁ ଅର୍ଡର। ଅନଲାଇନ ହିଁ ଅର୍ଡର ହେଇପାରବା। ଯେନ୍ ମାନେ ବିହାଘରିଆ ଲାଗି ନେବା ଲାଗି ଚାହୁଁଛନ୍, ତାଙ୍କରନୁ କଣ୍ଟାକ୍ଟ କରବେ ବିହାଘରିଆ ଲାଗି ସ୍ପେଶାଲି। ସ୍ପେଶାଲି, ହଁ। ଯେନ୍ ମାନେ କ୍ୱାଣ୍ଟିଟି ନେବେ, ସେମାନେ ସ୍ପେଶାଲି କଣ୍ଟାକ୍ଟ କରବେ, ତାଙ୍କର ନମ୍ବରରେ ଆପଣଙ୍କୁ ଆଡ୍ରେସ ବତେଇଦେବେ। ଆଡ୍ରେସ ଜାନଲା ପରେ ଆପଣମାନେ ଆସିକି ତାଙ୍କ ଦୁକାନ ବି ନେଇପାରବେ, ୟା ଆପଣମାନେ ଅନଲାଇନ ତ ଅଲ୍ ଓଭର ଇଣ୍ଡିଆ COD ର ବି ଫେସିଲିଟି ଆଭେଲେବଲ କରିଦେଇଛନ୍। ଆଉ ସମ୍ବଲପୁର, ବରଗଡ଼ ଆଉ କେତେଟା ଜାଗା କହିଲେ କି? ସମ୍ବଲପୁର, ବରଗଡ଼, ଝାରସୁଗୁଡ଼ା, ଏଇଟା ସବୁ one day. One day delivery available ଅଛି। ଦେଖୁନ୍, ଆପଣ ଯେନ୍ ଦିନ ଅର୍ଡର କରବେ, ସେଇ ଦିନ ଆପଣମାନେ ଶାଢ଼ୀଟା ପାଇଯିବେ। ମର୍ଣ୍ଣିଂ ରେ ବୁକିଂ ହେଲା, ଇଭିନିଂ ତକ। ଇଭିନିଂ ଯାକ ଶାଢ଼ୀଟା ପାଇଯିବେ। ପାଇଯିବେ। ତ ଆଜିର ଭିଡିଓରେ କେନ୍ କେନ୍ କଲେକ୍ସନ ଦେଖମା? ଆଜି ତ ବିହାଘରିଆ ସିଜନ ଷ୍ଟାର୍ଟ ହେଲାନ, ବେଲେ ଆମେ ସାନ ଶାଢ଼ୀ ନୁ ଏନ୍ତା ଦିଆ ଥୁଆ ନୁ, ତାପରେ ବଡ଼ ଶାଢ଼ୀ ତକ। କମ୍ ଦାମିକିଆ, ଦାମିକିଆ ସବୁ ପ୍ରକାର କଲେକ୍ସନ କିଛି କିଛି ଦେଖମା। ତ ଯାଉଁ, ବିନା ଡେରିରେ ଷ୍ଟାର୍ଟ କରମା, ଦେଖମା ଆଜିର ସ୍ପେଶାଲ କଲେକ୍ସନ। କେନ୍ କଲେକ୍ସନ ଦେଖମା? ଗୁଟେ କମ୍ ନା 1200ରେ ଦେଖମା, କାରଗିଲ ଶାଢ଼ୀ ଦେଖମା। କାରଗିଲ ଶାଢ଼ୀ କେ? କାରଗିଲ। ଏଇଟା ଦେଖୁନ୍ କେତେ ବଢ଼ିଆ ଅଛେ, ମାତ୍ର 1200 ଟଙ୍କାରେ। କେତେ ସୁନ୍ଦର ଅଛେ ଦେଖୁନ୍, ଆପଣମାନେ ଏଟା ମଗେଇ ପାରବେ, ଖାଲି ଅନଲାଇନ ହିଁ ଅର୍ଡର କରି ପାରବେ। କେତେ ସୁନ୍ଦର ଦିଶୁଛେ ଦେଖୁନ୍, ପେପର ବର୍ଡର ଅଛି। ଏଟା ତାର ଆଞ୍ଚଲ। ଆଞ୍ଚଲଟା ଦେଖୁନ୍, କେତେ ସୁନ୍ଦର ଲାଗୁଛେ ଦେଖୁନ୍, ମାତ୍ର 1200। 1200 ଟଙ୍କାରେ ଦେଖୁନ୍, ଆପଣମାନେ ଏଟା ନେଇ ପାରବେ, ବହୁତ ହି ବଢ଼ିଆ ଲାଗୁଛେ, ସୁନ୍ଦର ଲାଗୁଛେ କଲେକ୍ସନ। ତାପରେ ଦେଖମା। ଏଟା ଗୁଟେ ବି 1200ରେ ଦେଖମା। 1200 ଟଙ୍କା ପଡ଼ବା ଏଟା। ଅଲିଭ ଗ୍ରୀନ ରେ। ଅନଲାଇନ ଅର୍ଡର ହିଁ ଖାଲି ହେଇପାରବା। ଏଟା ତାର ବର୍ଡରଟା ରହବା। ଏଟା ଦେଖୁନ୍ ଆଞ୍ଚଲ ସାଇଡଟା। ଆଞ୍ଚଲଟା। ଏଟା। ଓନ୍ଲି 1200 ଟଙ୍କା ଦେଖୁନ୍। ବହୁତ ହି ବଢ଼ିଆ ଜବରଦସ୍ତ କଲେକ୍ସନ। ଆପଣମାନେ ଏଟା ଅନଲାଇନ ହିଁ ଅର୍ଡର କରିପାରବେ। ବଢ଼ିଆ ଲାଗୁଛେ କଲେକ୍ସନ। ମାତ୍ର 1200 ଟଙ୍କା ରାବିଆ କଲେକ୍ସନରୁ। ଆଉ ବହୁତ ହି ଜଣାଶୁନା, ବହୁତ ହି ଟ୍ରଷ୍ଟେଡ୍ ସେଲର, ଆଉ ବହୁତ ହି ପୁରୁଣା ସେଲର ଆମର ଚ୍ୟାନେଲରେ। ତାଙ୍କର ଏଟା 6-7 ନମ୍ବର ଭିଡିଓ, ଲେକିନ୍ ବହୁତ ହି ପୁରୁଣା ସେଲର, 2019 ନୁ ଅନଲାଇନ ସେଲ୍ କରିତେ ଲାଗୁଛନ୍। ଏଟା ଗୁଟେ 1800ରେ ଗଙ୍ଗା ଯମୁନା ସଚିପର ପ୍ୟାଟର୍ନରେ। ଗଙ୍ଗା ଯମୁନା ପ୍ୟାଟର୍ନରେ ଅଛେ ଦେଖୁନ୍, ମାତ୍ର 1800 ଟଙ୍କାରେ। କେତେ ବଢ଼ିଆ ସୁନ୍ଦର ଲାଗୁଛେ ଦେଖୁନ୍, 1800 ଟଙ୍କାରେ ଦେଖୁନ୍, ଆପଣମାନେ ପାଇଯିବେ। ବହୁତ ହି ଜବରଦସ୍ତ ଲାଗୁଛେ। ଏଟା ଦେଖୁନ୍ ଆଞ୍ଚଲ, ଏଟା ବଡି ସାଇଡଟା, ମାତ୍ର 1800। 1800 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ ଜବରଦସ୍ତ କଲେକ୍ସନ। ଦେଖୁନ୍ ସାର୍, ପୁରା ପସନ୍ଦ ଲାଗିବା। ଆଉ ଗୋଟେ ବ୍ଲୁ ଆର୍ ଅଫ୍ ହ୍ୱାଇଟ୍‌ରେ, 1900 ଟଙ୍କାରେ। 1900 ଟଙ୍କା ପଡ଼ବା। ଜବରଦସ୍ତ ଲାଗୁଛେ ଦେଖୁନ୍। ତାର ବଡିଟା। ତାର ଆଞ୍ଚଲଟା। ଦେଖୁନ୍ ଆଞ୍ଚଲ, ଏଟା ବଡି ସାଇଡଟା। 1900 କହିଲେ ନା ଏଟା? ହଁ, 1900। 1900 ଟଙ୍କାରେ ଦେଖୁନ୍ ଆପଣମାନେ, ଏଟା CODର ବି ଫେସିଲିଟି। ଯେନ୍ ମାନେ COD ନେବେ, ସେମାନଙ୍କୁ ପହଲା 500 ଦେଇକରି ମାନେ ବୁକ୍ କରବେ। ବୁକିଂ କରବା ପଡ଼ବା। ଯେନ୍ତା କି ସେମାନଙ୍କୁ ମତେ ମାନେ ଟ୍ରଷ୍ଟ ଲାଗବା। ହଁ, ମାନେ ଟ୍ରଷ୍ଟ ବି ନାଇଁ, ସେ ପାର୍ସଲ ପହଞ୍ଚିଲା ପରେ କେତେ ଜଣ ନାଇଁ ବି ରଖନ୍, ଏଇଟା କରିଦେସନ୍, ବେଲେ ସେଟା ପ୍ରୋବ୍ଲେମ ହେଇଯାସି ମତେ, ଡେଲିଭର ବାଲାକୁ ଫେର ଏଇଟା କରବାକେ ପଡ଼ସି। ସେଥିଲାଗି ମୁଇଁ 500ଟା ପହଲା ଏଇଟା କରୁଛି। ଟୋକନ ଆମାଉଣ୍ଟ ଟାଇପର ଆପଣମାନେ ଦେଇପାରବେ, 500 ଟଙ୍କା ଆଡଭାନ୍ସ, ତାରପରେ ଆପଣମାନେ CODର ବି ଫେସିଲିଟିର ଲାଭ ଉଠେଇ ପାରବେ। ତାରପରେ ଦେଖମା। ଏଇଟା 2000। 2000 ଟଙ୍କା, ଧଡ଼ି ସପ୍ଟା ଡିଜାଇନ ଅଛେ। ଧଡ଼ି ସପ୍ଟାରେ। Yellow maroon. Yellow ଆଉ ମେରୁନରେ ଅଛେ। କେତେ ବଢ଼ିଆ ଲାଗୁଛେ ଦେଖୁନ୍। ଏଟା ରହିଲା ତାର ଆଞ୍ଚଲଟା। ଆଞ୍ଚଲଟା ଦେଖୁନ୍, କେତେ ସୁନ୍ଦର ଲାଗୁଛେ ଦେଖୁନ୍, ଆପଣମାନେ ମଗେଇ ପାରବେ। ମାତ୍ର 2000 ଟଙ୍କା ଆପଣମାନେ ଏଟା ଦେଖୁନ୍ ନେଇପାରବେ। ରାବିଆ କଲେକ୍ସନ ସମ୍ବଲପୁରରୁ, କେତେ ସୁନ୍ଦର ଲାଗୁଛେ ଦେଖୁନ୍। ତାପରେ ଦେଖମା। ଏଟା 2800ରେ ଦେଖମା, ବ୍ଲାଉଜ ପିସ୍ ସାଙ୍ଗେ। ବ୍ଲାଉଜ ପିସ୍ ସାଙ୍ଗେ ଦେଖୁନ୍ 2800 ଟଙ୍କାରେ। 2800। ମାଛ ଧଡ଼ିରେ। ହଁ, ମାଛ ଧଡ଼ିରେ। ପାଟ ଧଡ଼ିଆ ମାଛ। ତାର ବଡିଟା। କେତେ ସୁନ୍ଦର ଲାଗୁଛେ ଦେଖୁନ୍ ଏଟା ଆଞ୍ଚଲଟା। ବହୁତ ବଢ଼ିଆ ଲାଗଲା କଲେକ୍ସନ। ଏଟା ହେଲା ପୁରା ବଡିଟା ଦେଖୁନ୍। କେତେ ବଢ଼ିଆ ଲାଗୁଛେ ଦେଖୁନ୍, ଆପଣମାନେ ଦେଖିପାରବେ ଏଟା, ନେଇପାରବେ ଏଟା ଅନଲାଇନ ମାତ୍ର 2800 ଟଙ୍କା। ଦେଖୁନ୍, 5-6 ହଜାର ଟଙ୍କା ଶାଢ଼ୀ ଭାଇ ଦିচ্ছে ଦେଖୁନ୍, ମାତ୍ର 2800 ଟଙ୍କା। ଏଇଟା ବି? ଏଇଟା ବି 2800 ଟଙ୍କା, କଫିରେ ମେରୁନ୍ କଲରରେ ହେବା। ଏଇଟା ବି ପାଟ ଧଡ଼ି ହେ। ପାଟ ଧଡ଼ି। ଏଥି ବୁଟି ଅଛି, ଏଥି ମାଛରେ ମାଛ ବୁଟି ଅଛି। ହଁ, ମାଛ ବୁଟି ଅଛି। ଏଇଟା ରହବା, ଏଇଟା ତାର ଆଞ୍ଚଲଟା। ଏଇଟା ବି ଦେଖୁନ୍, ମାତ୍ର 2800 ଟଙ୍କା। କିଏ କହେଲେ ବି ସତ୍ ନାଇଁ କରୁନ୍, 2800 ଟଙ୍କାରେ ଏନ୍ତା ଶାଢ଼ୀ ତାଙ୍କର ଦୁକାନରେ ମିଲୁଛେ। ଆପଣମାନେ ଏଇଟା ଅନଲାଇନ ହିଁ ଅର୍ଡର କରିବେ। ଦିଆ ଥୁଆ ବିହାଘରିଆ ବହୁତ ତାର ମାନେ ବହୁତ ହି ବଢ଼ିଆ ଟପ୍ ସେଲିଂ ଶାଢ଼ୀ ମାନେ ଏଇଟା ଦେଖୁନ୍, ଆପଣମାନେ ନେଇ ପାରବେ ଏଇଟା। ଆର୍ ଲେଟ୍ ନାଇଁ କରୁନ୍, ଯେହେତୁ ବିହା ସିଜନ ଆଗକେ ଆସୁଛେ, ୟାନି ବେଷ୍ଟ ଟାଇମ୍ ହେ, ଆପଣମାନେ ପରଚେଜ କରିଲେ ପୁରା ଫାଇଦାରେ ରହିବେ। ହଁ। ତାପରେ ଦେଖମା। ଏଇଟା ଗୋଟେ ନବକୋଠି, ବ୍ଲୁ ବ୍ଲାକ୍ କମ୍ବିନେସନରେ। ନବକୋଠି ପ୍ୟାଟର୍ନରେ ଅଛେ ଦେଖୁନ୍, ବ୍ଲୁ ବ୍ଲାକ୍ କମ୍ବିନେସନ ଅଛେ, କେତେ ବଢ଼ିଆ ଦିଶୁଛେ। ତାର ଆଞ୍ଚଲଟା। ଏ ତାର ଆଞ୍ଚଲ ସାଇଡଟା। 3600। ଏଇଟା ଦେଖୁନ୍, 3600 ଟଙ୍କା ପଡ଼ବା। ଦେଖୁନ୍, ଆପଣ ନେଇ ପାରବେ ନବକୋଠି ପ୍ୟାଟର୍ନର ଶାଢ଼ୀ, CODର ବି ଫେସିଲିଟି ଆଭେଲେବଲ୍ ଅଛେ। ଦେଖୁନ୍, ଆପଣମାନେ ଅର୍ଡର କରୁନ୍। ଗୋଟେ ଟ୍ରିପଲ କଲର ଲାଇନିଂ ରହବା। ଏଥି ବି ବ୍ଲାଉଜ ପିସ୍ ଆଭେଲେବଲ୍ ହେବା। ବ୍ଲାଉଜ ପିସ୍ ଆସିବା ଦେଖୁନ୍, ଟ୍ରିପଲ କଲରରେ ଅଛେ। ହଁ, 3900 ଅଛେ। 3900 ଟଙ୍କା ପଡ଼ବା। ଜବରଦସ୍ତ ଲାଗୁଛେ ଦେଖୁନ୍ କଲେକ୍ସନ। ଏଥି ରହବା। ତିନ୍ କିସମର କଲର, ତିନ୍ କିସମର କଲର ଆଉଛେ ଦେଖୁନ୍ ଗୁଟେ ଶାଢ଼ୀରେ। ଏଇଟା ଦେଖୁନ୍ ଆଞ୍ଚଲ, ଏଇଟା ବଡିଟା ମାତ୍ର। ଏଥି ବି ବ୍ଲାଉଜ ପିସ୍ ରହବା। ବ୍ଲାଉଜ ପିସ୍ ଆସିଯିବା ଦେଖୁନ୍, ବହୁତ ବଢ଼ିଆ ଦିଶୁଛେ ଦେଖୁନ୍ ଶାଢ଼ୀଟା। ଆପଣମାନେ ମଗେଇ ପାରବେ, ଅନଲାଇନ ଅର୍ଡର କରି ପାରବେ। ତାପରେ ଦେଖମା। ଗୋଟେ ଅଲିଭ ଗ୍ରୀନରେ ଦେଖମା, 3900ରେ। 3900 ଦେଖୁନ୍। ବହୁତ ବଢ଼ିଆ ଲାଗୁଛେ ଦେଖୁନ୍, 3900 ଟଙ୍କା, ଅଲିଭ ଗ୍ରୀନ। ଏଇଟା ତାର ବଡିଟା। ଏଇଟା ହେଲା ଦେଖୁନ୍ ଆଞ୍ଚଲ ସାଇଡଟା ଦେଖୁନ୍, 3900 ଟଙ୍କାରେ ଆପଣମାନେ ଦେଖୁନ୍ କେତେ ସୁନ୍ଦର କଲେକ୍ସନ ନେଇ ପାରବେ ରାବିଆ କଲେକ୍ସନନୁ। ଏଇଟା ଅନଲାଇନ ହିଁ ଅର୍ଡର ହେଇପାରବା। ଅଲ୍ ଓଭର ଇଣ୍ଡିଆ ଆପଣମାନେ ଯେନ୍ସି ଜାଗାନୁ ଦେଖୁଛନ୍, ଆପଣମାନେ ଏଇଟା ବୁକିଂ କଲେ ଆପଣଙ୍କର ଘର ଯାଏ ଆରାମସେ ପହଞ୍ଚି ଯିବା ଶାଢ଼ୀଟା। ତାପରେ ଦେଖମା। ଗୋଟେ ବେବି ପିଙ୍କରେ ବ୍ଲୁ ଧଡ଼ି ଆଞ୍ଚଲ। ହଁ, ଧଡ଼ିରେ। ବ୍ଲୁ ଧଡ଼ି ଆଞ୍ଚଲ ଅଛେ। ବହୁତ ହି ବଢ଼ିଆ ଲାଗୁଛେ। ଆଞ୍ଚଲଟା। ଏଇଟା ତାର ଆଞ୍ଚଲ ସାଇଡଟା। ଏଟା ଟିକେ ସପ୍ଟା ପ୍ୟାଟର୍ନ, ଟେରାକୋଟା ଡିଜାଇନ ଟିକେ। ସପ୍ଟା ପ୍ୟାଟର୍ନ ଅଛେ, ଟେରାକୋଟା ଡିଜାଇନ ଅଛେ, ବ୍ଲୁ ଧଡ଼ି ଆଞ୍ଚଲରେ ଆପଣମାନେ ନେଇ ପାରବେ ଟେରାକୋଟା ଡିଜାଇନରେ। ଯେନ୍ସି ଶାଢ଼ୀ ବି ପସନ୍ଦ ଲାଗୁଛେ, ଅନଲାଇନ ଅର୍ଡର କରୁନ୍। ଗୋଟେ ବଟଲ ଗ୍ରୀନରେ ଦେଖମା ଏଟା। ସେଟା 3600 ଅଛେ। ଏଟା 3600 ଟଙ୍କା। ହଁ, ଏଟା 3500 ଅଛେ। ଏଟା ବଟଲ ଗ୍ରୀନରେ। ବଟଲ ଗ୍ରୀନ ଦେଖୁନ୍, 3500 ଟଙ୍କା। ହଁ। କେତେ ସୁନ୍ଦର ଶାଢ଼ୀ ଦେଖୁନ୍, କେତେ ଫିନିସିଂ ଅଛେ ମାତ୍ର। ଏଟାର ଆଞ୍ଚଲଟା। ଏଟାର ଆଞ୍ଚଲ ସାଇଡଟା। 3500 ଟଙ୍କାରେ ଦେଖୁନ୍, ଆପଣମାନେ ଏଟା ନେଇ ପାରବେ। ବଢ଼ିଆ ଲାଗୁଛେ କଲେକ୍ସନ। ଯେନ୍ସିଟା ବି ପସନ୍ଦ ଲାଗୁଛେ, ଆପଣମାନେ ଏଟା ଅନଲାଇନ ହିଁ ଅର୍ଡର କରି ପାରବେ। All time favourite red black. Red black. ସବୁବେଲେ ଦେଖୁନ୍, ଏଟା ବହୁତ ହି ଡିମାଣ୍ଡ ରହିଛି। ଏଟା ରହିଲା ତାର ଆଞ୍ଚଲ। କେତେ ସୁନ୍ଦର ଦିଶୁଛେ ଦେଖୁନ୍। ଆପଣ ନେଇ ପାରବେ ଏଟା। ତାପରେ ଦେଖମା। ବ୍ଲାକ୍ କଲର ରେ ଗୁଟେ, black red paper. Paper border ରେ ଅଛେ, ପଦ୍ମ ଫୁଲ ଡିଜାଇନ। ପଦ୍ମ ଫୁଲ ଡିଜାଇନ ରେ। ପେପର ବର୍ଡର ଥାନ ରେ ଅଛେ, ଦେଖୁନ୍ ଏଟା। ତାର ବଡିଟା। କେତେ ସୁନ୍ଦର ଦିଶୁଛେ ବଡି। ଏଟା ତାର ଆଞ୍ଚଲ ସାଇଡଟା। ନେଇ ପାରବେ, କେତେ ସୁନ୍ଦର କଲେକ୍ସନ। 3900। 3900। 900 ଟଙ୍କା ପଡ଼ବା। ଦେଖୁନ୍, ଆପଣମାନେ ନେଇ ପାରବେ ପଦ୍ମ ଫୁଲ ଡିଜାଇନର ପେପର ବର୍ଡର ଥାନ। କପଡ଼ାର ବି କ୍ୱାଲିଟି ବହୁତ ହି ବଢ଼ିଆ ରହୁଛେ। ଆର୍ ଯେନ୍ ମାନେ ବି ନେବେ, ବହୁତ ହି ବଢ଼ିଆ ରେଟିଂ ଦେବେ, ହେତକି ବଢ଼ିଆ କ୍ୱାଲିଟିର କଲେକ୍ସନ। 120 ସୂତା ଏଟା। 120, 120 ସୂତାର। ତାପରେ ଦେଖମା। ପର୍ପଲ ରେ, ଲାଇଟ ପର୍ପଲ, ଡାର୍କ ପର୍ପଲ ରେ ବର୍ଡର ଅଛେ, 4800 ରେ। 4800, 4800 ଟଙ୍କା। ଚେକ୍ ବର୍ଡର ଅଛେ। ଚେକ୍ ବର୍ଡର, I ବର୍ଡରର ବି ଡିମାଣ୍ଡ ବହୁତ। ହଁ। ସବୁବେଲେ ସମସ୍ତେ ଏଟା ଡିମାଣ୍ଡ କରସନ୍। ଦେଖୁନ୍, ସବୁ ଜାଗାନୁ ଦେଖବାର୍ ଲାଗି ବି ନାଇଁ ମିଲେ। ଦେଖୁନ୍, କେତେ ସୁନ୍ଦର ଦିଶୁଛେ। ଦେଖୁନ୍, ଲାଇଟ ପର୍ପଲ ଆଉ ଡାର୍କ ବର୍ଡର। ଡାର୍କ ବର୍ଡର, ଧଡ଼ି ଆଞ୍ଚଲଟା ଯେନ୍ଟା ଅଛେ, ସେଥିର୍ଲାଗି ବୋଲି ଶାଢ଼ୀର ସୁନ୍ଦର ବି ବହୁତ ବଢ଼ିଆ ଲାଗୁଛେ। ଦେଖୁନ୍। ଆପଣ ନେଇ ପାରବେ ଏଇ ସୁନ୍ଦର କଲେକ୍ସନ ରାବିଆ କଲେକ୍ସନରୁ, ଅନଲାଇନ ହିଁ ଏଟା ଅର୍ଡର ହେଇପାରବା। 4800। 4800 ଟଙ୍କାରେ ଦେଖୁନ୍, ଆପଣମାନେ ଏଇ ସୁନ୍ଦର କଲେକ୍ସନ ନେଇ ପାରବେ। ତାପରେ ଦେଖମା। ଆଉ ଗୁଟେ ବ୍ଲାକ୍ ରେ ଦେଖମା, ଲିଫ ଡିଜାଇନ ରେ। ବତକ ଡିଜାଇନ ଅଛି ଦେଖୁନ୍, ବ୍ଲାକ୍ ରେ। ଏଟା ବି 5000 ଅଛି। 5000 ଟଙ୍କା ଦେଖୁନ୍। ଇ ରେଞ୍ଜ ରେ ବହୁତ ହି ଚଲସି ବିହାଘରିଆ ସିଜନ ରେ ଦେଖୁନ୍। ଆଉ କେତେ କ୍ୱାଲିଟି ବାଲା କଲେକ୍ସନ ଦେଖୁନ୍, ପୁରା ହେଭି କ୍ୱାଲିଟିର ଦାମିକିଆ ଶାଢ଼ୀ ଲେଖେ ଦିଶୁଛେ। ପତର ଡିଜାଇନ ମାତ୍ର 5000। 5000 ଟଙ୍କା ପଡ଼ବା। ଦେଖୁନ୍, ଆଞ୍ଚଲରେ ବି ଲିଫ ଡିଜାଇନ, ପତର ଡିଜାଇନ ଅଛେ, ବହୁତ ହି ସୁନ୍ଦର ଦିଶୁଛେ। ଦେଖୁନ୍, ମାତ୍ର 5000 ଟଙ୍କା। ଦେଖୁନ୍, ଆପଣମାନେ ଏଟା ମଗେଇ ପାରବେ। ବଢ଼ିଆ ଲାଗୁଛେ, ସୁନ୍ଦର ଲାଗୁଛେ କଲେକ୍ସନ। ରାବିଆ କଲେକ୍ସନ ସମ୍ବଲପୁରରୁ ଆପଣମାନେ ଦେଖୁଛନ୍, ଇନ ହିଁ ଖାଲି ଆପଣମାନେ ଅନଲାଇନ ହିଁ ଅର୍ଡର କରିପାରବେ। ଏଟା ଗୁଟେ 4800 ରେ। ହେଇ ଅଲିଭ ଗ୍ରୀନ ରେ। ଏଟା ଲକ୍ଷ୍ମୀଙ୍କର ସବୁ ତାର ମାନେ ଅଛେ ସେଥି, ମାଛ, ଶଙ୍ଖ, ପଦ୍ମ ସବୁ ଅଛେ ତାଙ୍କର ବାହନ ଥି। ଆପଣମାନେ ଦେଖୁନ୍, ଏନ୍ତା ଶାଢ଼ୀ ବି ତାକରନୁ ନେଇ ପାରବେ। ଆପଣମାନେ ଅର୍ଡର କରୁନ୍। ଏଟା ଦେଖୁନ୍ ଆଞ୍ଚଲ। ହେଲା। ଏଟା ହେଲା ବଡିଟା। ତାଙ୍କରନୁ ଗୁଟେ ଏକ୍ସଟ୍ରା ଫ୍ୟାସିଲିଟି ମିଲୁଛେ, ଆପଣମାନେ ଶାଢ଼ୀ ଅର୍ଡର କରବେ, ଶାଢ଼ୀ ଘରକେ ପହଞ୍ଚିଲା ବାଦ ଆପଣମାନେ ପଇସା ଦେଇକରି ରଖିପାରବେ। COD ର ବି, କ୍ୟାଶ ଅନ୍ ଡେଲିଭରି ଫ୍ୟାସିଲିଟି ଦଉଛନ୍। ଆପଣମାନେ ଇନ୍ତା ଫ୍ୟାସିଲିଟି ଆଉ କାହିଁ ଦେଖବାର୍ ଲାଗି ନା ପାନ୍। ସେଥିର୍ଲାଗି ବୋଲି ଦେଖୁନ୍, ଜଲ୍ଦି ଜଲ୍ଦି ଅର୍ଡର କରୁନ୍, ଯେନ୍ ଯେନ୍ଟା ବି ପସନ୍ଦ ଲାଗୁଛେ। ତାରପରେ ଦେଖମା। 4800 ରେ ଗୁଟେ। 4800 ଟଙ୍କା। Paper border. Paper border ଅଛେ। Blue black. Blue ଆଉ ବ୍ଲାକ୍ ରେ କମ୍ବିନେସନ ଅଛେ। କେତେ ସଫା କାମ ହେଇଛେ ଦେଖୁନ୍, କେତେ ଫିନିସିଂ କାମ ହେଇଛେ ଦେଖୁନ୍। ଏ ତାର ଆଞ୍ଚଲ। ଏଟା ତାର ଆଞ୍ଚଲ ସାଇଡଟା। ଜବରଦସ୍ତ ଲାଗୁଛେ ଦେଖୁନ୍। ଆଉ ବହୁତ ହି ବଢ଼ିଆ ଲାଗ୍ବା ଯେ ବି ପିନ୍ଧିଥିବେ। ଡିପ୍ କଲର ଅଛେ, ଏତ୍କି ଫିନିସିଂ ବାଲା ଦେଖୁନ୍, ସବୁ ଜାଗାରେ ଆପଣମାନେ ଦେଖବାର୍ ଲାଗି ବି ନା ପାନ୍। ଯେନ୍ଟା ବି ପସନ୍ଦ ଲାଗୁଛେ ଆପଣଙ୍କୁ, ଅର୍ଡର କରୁନ୍ ଅନଲାଇନ। ତାପରେ ଦେଖମା। ମାନେ ଡାର୍କ କଫି ରେ ରେଡ୍ କଲର ରେ ଅଛେ। ଟେରାକୋଟା ପ୍ୟାଟର୍ନ ରେ। ଟେରାକୋଟା ପ୍ୟାଟର୍ନ ରେ ଅଛେ। କେତେ ସୁନ୍ଦର ଲାଗୁଛେ ଦେଖୁନ୍, ଟେରାକୋଟା ପ୍ୟାଟର୍ନ ରେ ଅଛେ। ତାର ବଡିଟା। ରହବା ତାର ଆଞ୍ଚଲ। ଏଟା ତାର ଆଞ୍ଚଲ ସାଇଡଟା। କେତେ ବଢ଼ିଆ ଲାଗୁଛେ ଦେଖୁନ୍, ଆପଣମାନେ ମଗେଇ ପାରବେ ଏଟା। କେତେ ସୁନ୍ଦର ଲାଗ୍ବା ଦେଖୁନ୍ କଲେକ୍ସନଟା। ସ୍କାଏ କଲର ରେ ଗୁଟେ ଏଟା ବହୁତ ସିଙ୍ଗଲ ତାର ମାନେ ୟୁନିକ୍ କଲର, ମାନେ ସୁନ୍ଦର ସ୍କାଏ କଲର ଟେ ଏଟା ମାନେ। ଏଟାର କଲର ଅପସନ୍ କି ଏଟା? ହଁ, କଲର ଅପସନ୍। ଯାହାକି ଯେନ୍ କଲର ପସନ୍ଦ ଲାଗ୍ବା ଦେଖୁନ୍, ଆପଣମାନେ ନେଇ ପାରବେ। ତାର ବଡିଟା ଦେଖୁନ୍, କିଛି ଏନ୍ତା ପ୍ରକାରର ଅଛେ। ଏଟା ହେଲା ତାର ଆଞ୍ଚଲଟା। ଆଞ୍ଚଲ ସାଇଡଟା ଦେଖୁନ୍, କେତେ ସୁନ୍ଦର ଲାଗୁଛେ ଦେଖୁନ୍, ଆପଣମାନେ ନେଇ ପାରବେ ସ୍ପେଶାଲ କଲେକ୍ସନ। ଏଟା ହେଲା ତାର ପୁରା ବଡିଟା ଦେଖୁନ୍। ଆପଣମାନେ ଦେଖୁଛନ୍ ସମ୍ବଲପୁରରୁ ଦେଖୁନ୍, ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ ରାବିଆ କଲେକ୍ସନରୁ। ତାପରେ ଦେଖମା। ବ୍ଲୁ ରେ ରେଡ୍ ଧଡ଼ିରେ ଗୁଟେ ଦେଖମା। ବ୍ଲୁ ରେ ରେଡ୍ ଧଡ଼ି। ହଁ। ପାଟ ଧଡ଼ି ଅଛେ। ଏଟା ଆମର ହେଲା 5200 ଅଛେ। 5200 ଟଙ୍କା ପଡ଼ବା। ବ୍ଲୁ ରେ ରେଡ୍ ଧଡ଼ି। ରେଡ୍ ଧଡ଼ି ଆଞ୍ଚଲ। ଏ ତାର ବଡିଟା। ବଡିଟା ଦେଖୁନ୍। ଏଟା ହେଲା ତାର ଆଞ୍ଚଲ ସାଇଡଟା ଦେଖୁନ୍। କେତେ ବାରିକି କାମ ହେଇଛେ, କେତେ ଫିନିସିଂ କାମ ହେଇଛେ। ବଢ଼ିଆ ଲାଗୁଛେ ପୁରା ଫିନିସିଂ ଦେଖୁନ୍। ତାଙ୍କର୍ ଯେନ୍ତା କହିଲି ମ୍ୟାଡମ ଯେନ୍ତା ପୁରା ସିଲେକ୍ଟେଡ ଶାଢ଼ୀ ରଖସନ୍ ଆଉ ବଛା ବଛା କଲେକ୍ସନ ରଖସନ୍, ଆଉ ଦେଖୁନ୍ ଶାଢ଼ୀ ପସନ୍ଦ କରବେ ଆଉ ପାଉନି ଆପଣ ଦେଖୁନ୍। ଇ ଶାଢ଼ୀର ବି ସାଇନିଂ ଦେଖୁନ୍ କେତେ ବଢ଼ିଆ ଅଛେ। ଆର୍ ରେଟ୍ କେ ଦେଖୁନ୍ କେତେ ଶସ୍ତା ପଡୁଛେ ଯେ ତାକର୍ନୁ। ଆପଣମାନେ ଏଟା ଅନଲାଇନ୍ ହିଁ ଅର୍ଡର କରିପାରବେ। ଆପଣ ଯେନ୍ସି ଜାଗାନୁ ଥାଇକରି ଅର୍ଡର କରବେ, ଆପଣଙ୍କର ଘର ଯାଏ ଆରାମସେ ପହଞ୍ଚିବା। ତାରପରେ ଦେଖମା। ଏଟା 6800 ରେ ଗୁଟେ ବ୍ଲୁ ବ୍ଲାକ୍ ସପ୍ଟା ଉପରେ ରହେବା। ସପ୍ଟା ଉପରେ ଦେଖୁନ୍, ପାଟ ଶାଢ଼ୀର ଯେନ୍ ମଡେଲ ଆଏସି, ହେଇ ମଡେଲର ଦେଖୁନ୍, କଟନ ଶାଢ଼ୀର ଅଛେ, ଦେଖୁନ୍, ସପ୍ଟା ମଡେଲର ଅଛେ। ଆର୍ ରେଟ୍ ବି ଦେଖୁନ୍ କେତେ ଶସ୍ତା ଅଛେ। 6800 କହିଲେ ନି? 6800। ମାତ୍ର 6800 ଟଙ୍କା ଦେଖବେ। ଏଟା ପିନ୍ଧିଦେବେ ନା 8-9 ହଜାର ଟଙ୍କା ଶାଢ଼ୀ ବି ଦିଶୁଛେ ଦେଖୁନ୍, ମାତ୍ର 6800 ଟଙ୍କା ଦେଖୁନ୍, ଆପଣମାନେ ନେଇପାରବେ ରାବିଆ କଲେକ୍ସନରୁ ଏଟା। ତାର ଆଞ୍ଚଲଟା। ଏଟା ତାର ଆଞ୍ଚଲ ସାଇଡଟା ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। ଦେଖୁନ୍, ଆପଣମାନେ ଏଟା ମଗେଇ ପାରବେ ମାତ୍ର 6800 ଟଙ୍କାରେ। ଦେଖୁନ୍, ଆର୍ ଲେଟ୍ ନା କରୁନ୍, ଜଲଦି ଜଲଦି ବୁକିଂ କରୁନ୍। ଶାଢ଼ୀଟା ପହଞ୍ଚିଲା ବାଦ ଆପଣମାନେ ପଇସା ଦେଇକି ରଖବେ। ଗୁଟେ ଗ୍ରୀନରେ ମେହେନ୍ଦି କଲରରେ ଦେଖମା। ଗ୍ରୀନରେ ମେହେନ୍ଦି କଲର ଟାଇପର ଅଛେ, ସ୍କର୍ଟ ବର୍ଡରରେ ଅଛେ, ଦେଖୁନ୍ ଏଟା। ସ୍କର୍ଟ ବର୍ଡରରେ। ବହୁତ ହି ବଢ଼ିଆ ଲାଗବା, ଦେଖୁନ୍ ଏଟା। ତାର କେନ୍ତା ଷ୍ଟାର ଟାଇପର ଡିଜାଇନ ଅଛେ, ଆର୍ କେନ୍ତା ସାଇନିଂ ଅଛେ ଦେଖୁନ୍ ଶାଢ଼ୀର, ବହୁତ ବଢ଼ିଆ ଲାଗୁଛେ ଶାଢ଼ୀ। ଏଟା ରହିଲା ତାର ଆଞ୍ଚଲ। ଏଟା ହେଲା ତାର ଆଞ୍ଚଲ ସାଇଡଟା। ବହୁତ ବଢ଼ିଆ ସାଇନିଂ ଅଛେ, ଆପଣମାନେ ଏଟା ନେଇପାରବେ ଏଇ କଲେକ୍ସନ। ଅନଲାଇନ ହିଁ ଅର୍ଡର ହେଇପାରବା। ବହୁତ ବଢ଼ିଆ ଜବରଦସ୍ତ ଲାଗବା। ତାପରେ ଦେଖମା। ସଚିପର ଦେଖମା ଧାନକସି ଡିଜାଇନରେ। ଧାନକସି ଡିଜାଇନ ଦେଖେ। ହଁ। ସଚିପର। ଇତି ବ୍ଲାଉଜ ପିସ୍ ଅଛେ। ବ୍ଲାଉଜ ପିସ୍ ଥାଇକି। ଥାଇକି ଦେଖୁନ୍ କେତେ ବଢ଼ିଆ ଦିଶୁଛେ ଦେଖୁନ୍। ଦେଖୁନ୍। ସଚିପଟ ଶାଢ଼ୀ। ଆଞ୍ଚଲ। ଏଟା ଦେଖୁନ୍ ଆଞ୍ଚଲ। ଏଟା ହେଲା ତାର ବ୍ଲାଉଜ ପିସ୍। Blouse piece. ଏଟା ହେଲା ଦେଖୁନ୍ ପୁରା ବଡିଟା ଦେଖୁନ୍। କେତେ ବଢ଼ିଆ ଲାଗୁଛେ ଦେଖୁନ୍। 6200। ମାତ୍ର 6200 ଟଙ୍କାରେ ଦେଖୁନ୍ ଆପଣମାନେ ନେଇପାରବେ, କେତେ ବଢ଼ିଆ ଅଛେ ଇଏ। ତାର ଧଡ଼ି ବି ଦେଖୁନ୍, ୟୁନିକ୍ ଧଡ଼ିରେ ଅଛେ, ନେଇପାରବେ। ତାପରେ ଦେଖମା। ଏ ଚଉଡ଼ା ବର୍ଡରରେ ଦେଖମା। ଚଉଡ଼ା ବର୍ଡର, ଡବଲ ବର୍ଡର। ହଁ, ଡବଲ ବର୍ଡର। ଡବଲ ବର୍ଡର ମାଛ ଧଡ଼ିରେ ଅଛେ, ଦେଖୁନ୍ କେତେ ବଢ଼ିଆ ସୁନ୍ଦର ଦିଶୁଛେ ଦେଖୁନ୍। ସାଇନିଂ ଦେଖୁନ୍ କେତେ ବଢ଼ିଆ, କ୍ୱାଲିଟି ଦେଖୁନ୍, ଆପଣ ଦେଖିଲେ ହିଁ ଜାନି ପକାବେ କେନ୍ ଲେଭେଲର ଶାଢ଼ୀ ମାନେ ରଖୁଛନ୍ ନା କେନ୍ତା ମେଣ୍ଟେନ୍ କରୁଛନ୍ କ୍ୱାଲିଟିର। ଆପଣ ଦେଖୁନ୍ କେତେ ପୁରା ପାଟ ଶାଢ଼ୀ ଲେଖା ସାଇନିଂ ଆଉଛେ, ବଢ଼ିଆ ଲାଗୁଛେ। ଆପଣ ନେଇପାରବେ ସ୍ପେଶାଲ କଲେକ୍ସନ। ଏଇଟା ତାର ଆଞ୍ଚଲଟା। ବହୁତ ବଢ଼ିଆ ଲାଗୁଛେ ଦେଖୁନ୍, ଆପଣମାନେ ମଗୁନ୍, ଆପଣମାନେ ପୁରା 5 ଷ୍ଟାର ରେଟିଂ ଦେବେ। ଆଗରୁ ଯେନ୍ ମାନେ ନେଇଛନ୍ କେନ୍ତା ବଢ଼ିଆ, ତାଙ୍କର ରିଭ୍ୟୁ କେନ୍ତା ରହୁଛେ? ରିଭ୍ୟୁ ବହୁତ ବଢ଼ିଆ ଅଛେ, କାହାରେ ମତେ ଏବେ ତକ୍ କମ୍ପ୍ଲେନ ନୁହେଁ ଆସେ। ନୁହେଁ ଆସିଥିଲା। ଯେନ୍ ମାନେ ଘିନୁଛନ୍, ବାର ବାର ଘିନୁଛନ୍। ହଁ, ବାର ବାର ମାନେ ଘିନୁଛନ୍। ଅର୍ଡର କରୁଛନ୍। ହଁ, ଆଉ ଗୁଟେ ଯେନ୍ ମାନେ ବି ପାର୍ସଲ ପାଉଛନ୍, ସେମାନେ ମାନେ ଓପନିଂ ଭିଡିଓ ଗୁଟେ ଗୁଟେ କରୁନ୍। ମାନେ ମୁଇଁ ରିଟର୍ନ ପଲିସି ଯେନ୍ଟା ବି ଅଛେ, ମୁଇଁ ସେଟା କରି ପାରମି ସେ ଜାଗାରେ ଓପନିଂ ଭିଡିଓଟା ଦେଲେ। ଆଉ ଭିଡିଓଟା ନାଇଁ ହେଲେ କେନ୍ସି ଜିନିଷରେ କରି ନାଇଁ ହୁଏ ସେ ଜିନିଷଟା। ସେଥିପାଇଁ ଦେଖୁନ୍, ଯେନ୍ ମାନେ ଅର୍ଡର କରୁଛନ୍, ଓପନିଂ ଭିଡିଓଟେ ନିଶ୍ଚିତ କରବେ। ଆଉ ତାର ପ୍ରାଇସ୍ କେତେ ରହେବା କହିଲେ କି? ଇଟା ମତେ ଫୋନ କରିକି ପଚାରଲେ ମୁଇଁ ବତାମି। ଏଟାର ପ୍ରାଇସ୍‌ଟା, ହୋଲସେଲ ପ୍ରାଇସ୍ ବତେଇ ଦେବେ କି? ହଁ, ହୋଲସେଲ ପ୍ରାଇସ୍ ରହେବା ଏଥି। ଏଟା ଦେଖୁନ୍, ଯେନ୍ ମାନେ ନେବାର୍ ଲାଗି ଚାହୁଁଛନ୍, ଆପଣଙ୍କୁ ଯଦି ପସନ୍ଦ ଲାଗୁଛେ, ଆପଣ ପ୍ରାଇସ୍ ପଚରାବେ, ଆପଣଙ୍କୁ ହୋଲସେଲ ଆର୍ ଏଥି ଯେତେଟା ପିସ୍ କହିବେ ସେତେଟା ମିଲବା। ହେତ୍କିଟା ମିଲିଯିବା। ହଁ, ଗ୍ରୁପ କହିଲେ ବି ଗ୍ରୁପ ମିଲିଯିବା। ହଁ, ମିଲିଯିବା। ହେତ୍କି ବଢ଼ିଆ ସୁନ୍ଦର ଶାଢ଼ୀ ଦେଖୁନ୍, ଆପଣ ଯେତ୍କି କ୍ୱାଣ୍ଟିଟିରେ କହିବେ ଆପଣଙ୍କୁ ସେମ୍ ଶାଢ଼ୀ ମିଲିଯିବା। ଆଉ ଫୋନ କରିକି ପଚରାବେ। ତାପରେ ଦେଖମା। ଆଉ ଗୁଟେ ବି ହେନ୍ତା ଦେଖମା, ମାନେ ଚଉଡ଼ା ବର୍ଡରରେ ହିଁ ଦେଖମା, ଡବଲ ଧଡ଼ିରେ। ଡବଲ ବର୍ଡର ଚଉଡ଼ା ଧଡ଼ିରେ ଅଛେ, ଦେଖୁନ୍, ହାଫ ହାଫ କଲରରେ ଅଛେ। କେତେ ବଢ଼ିଆ ଲାଗୁଛେ ଦେଖୁନ୍, ଡବଲ ବର୍ଡରର କେତେ ବଢ଼ିଆ ସୁନ୍ଦର କ୍ୱାଲିଟି ଦେଖୁନ୍। ସିଲେକ୍ଟେଡ ଶାଢ଼ୀ ରଖସନ୍, ଆର୍ ଯେନ୍ କ୍ୱାଲିଟିର ଶାଢ଼ୀ ଅଛେ କି ଆଞ୍ଚଲଟା। ଦେଖୁନ୍, ଆପଣଙ୍କୁ ଆଉ ବାନ୍ଧି ନା ପାରନ୍, ଖଣ୍ଡେ ଦେଖିଲେ ବି ପସନ୍ଦ ଲାଗିବା, ଏତ୍କି ସୁନ୍ଦର ଶାଢ଼ୀ ଦେଖୁନ୍। ଏକ ନମ୍ବର ଲାଗୁଛେ ଦେଖୁନ୍ ଶାଢ଼ୀଟା। ଏଇଟା ବି ଫୋନ କରି ପଚରାବେ? ହଁ, ଏଇଟା ବି ଫୋନ କରି କରି ପଚରାବେ। ଦେଖୁନ୍ କେତେ ସୁନ୍ଦର ଲାଗୁଛେ ଦେଖୁନ୍ ମାଛ ଧଡ଼ି। ଆପଣମାନେ ଦେଖୁନ୍, ଏଇଟା ହୋଲସେଲ ଦାମରେ ନେଇ ପାରବେ। ତାପରେ ଦେଖମା। ଆଉ ଗୋଟେ ଟେରାକୋଟାରେ ଦେଖମା। 5900। 5900 ଟଙ୍କା ଟେରାକୋଟା ଡିଜାଇନରେ ଅଛେ। ଟେରାକୋଟାର ଚକ୍ର ଦେଖୁନ୍, ପାଟ ଧଡ଼ିରେ ଅଛେ। ଏଟା ହେଲା ବଡିଟା। ବଡିଟା। କେତେ ସାଇନିଂ ଆଉଛେ ଦେଖୁନ୍, କେତେ ବଢ଼ିଆ ଲାଗୁଛେ ଟେରାକୋଟାର ଚକ୍ର ଥାଇକରି। ଏଟା ହେଲା ତାର ଆଞ୍ଚଲ ସାଇଡଟା। ବହୁତ ସୁନ୍ଦର ଦିଶୁଛେ। ଆପଣମାନେ ଏଟା ମଗେଇ ପାରବେ, ଅନଲାଇନ ହିଁ ଏଟା ଅର୍ଡର ହେଇପାରବା। ଯାହାକୁ ପସନ୍ଦ ଲାଗୁଛେ ଟିକେ ଜଲଦି ବୁକିଂ କରବେ। ତାର ପ୍ରାଇସ୍? 5900। 5900 ଟଙ୍କା। ଦେଖୁନ୍, ଏଟା ଅର୍ଡର କରବାର ପ୍ରୋସେସ ବହୁତ ହି ଆସାନ। ସ୍କ୍ରିନଶଟ କରବେ, ତାଙ୍କର ଯେ ନମ୍ବର ଦିଆ ହେଇଛେ, ସେ ନମ୍ବରରେ ଫଟୋ ପଠାବେ, ହ୍ୱାଟ୍ସଆପ୍ ନମ୍ବର ହେ ସେଟା। ଆପଣମାନେ ଏଟା ଅର୍ଡର କରିପାରବେ। ଆଉ ବି ଯଦି କେନ୍ସି ପ୍ରକାର ଡାଉଟ୍ ହେଲା, ଆପଣମାନେ କଲ୍ କରିକି ବୁଝିପାରବେ। ତାରପରେ ଦେଖମା। 6200ରେ ଗୁଟେ ଅଫ୍ ହ୍ୱାଇଟ୍ ରେଡ୍। 6200 ଟଙ୍କାରେ। ମେରୁନ୍ ଧଡ଼ି ଅଛେ। ଏ ମାନେ ବହୁତ ୟୁନିକ୍ ତାର ମାନେ ଏଇଟା। ଏଟା ପୂଜା ଶାଢ଼ୀ ବି କଲେ ଚଲବା, ଗୁରୁବାର ଶାଢ଼ୀ ବି କଲେ ଚଲବା, ବହୁତ କିସମରେ କାମ ଆସବା ଶାଢ଼ୀ। ଯେନ୍ ମାନେ ଲାଇଟ୍ ସେଡ୍ ପସନ୍ଦ କରୁଛନ୍, ସେମାନଙ୍କୁ ବି ତାର ମାନେ ବହୁତ ଏଇଟା ବହୁତ ପସନ୍ଦ ହେବା। ତାଙ୍କର ଲାଗି ଏଟା ସ୍ପେଶାଲ କଲେକ୍ସନ। ବଡିଟା। ଏଟା ରହବା ତାର ଆଞ୍ଚଲ। ଏଟା ଦେଖୁନ୍ ତାର ଆଞ୍ଚଲ ସାଇଡଟା କେତେ ସୁନ୍ଦର ଦିଶୁଛେ, ଆପଣ ମଗେଇ ପାରବେ। ବହୁତ ହି ସୁନ୍ଦର କଲେକ୍ସନ। ଆପଣ ଏଟା ଅନଲାଇନ ଅର୍ଡର କରୁନ୍, ଆପଣଙ୍କର ଘର ଯାକ ଆରାମସେ ପହଞ୍ଚି ଯିବା ଏଇ କଲେକ୍ସନଟା। ତାପରେ ଦେଖମା। ବ୍ଲୁରେ ଗୁଟେ କଲର୍ସ ଡିଜାଇନରେ ସପ୍ଟା ଥାଇକରି। ଗମଲା ଡିଜାଇନ ଅଛେ ଦେଖୁନ୍, ଡବଲ ସପ୍ଟା ଅଛେ। ତାର ବଡିଟା। ଡବଲ ସପ୍ଟା। ଏ ଦେଖୁନ୍ ଆଁଚଲ। ଆଁଚଲ। ଏଇଟା ହେଲା ପୁରା ବଡିଟା ଦେଖୁନ୍, କେତେ ସୁନ୍ଦର ଦିଶୁଛେ ଦେଖୁନ୍, ଡବଲ ସପ୍ଟା ଗମଲା ଡିଜାଇନ ଅଛେ, ଆପଣ ଏଇଟା ମଗେଇ ପାରବେ ଅନଲାଇନ। ଆଉ ଯେନ୍ ଶାଢ଼ୀ ମାନଙ୍କର ପ୍ରାଇସ୍ ଯଦି ନାଇଁ କୁହା ହୁଏ, ଆପଣମାନେ ଫୋନ କରିକି ପଚରି ପାରବେ, ଆପଣଙ୍କୁ ପ୍ରାଇସ୍, ହୋଲସେଲ ପ୍ରାଇସ୍ ବତେଇ ଦିଆହେବା। ତାପରେ ଦେଖମା। 7500ରେ ମୟୂର ଥାଇକରି, ମୟୂର ଡିଜାଇନରେ। ମୟୂର ଡିଜାଇନରେ 7500 ଟଙ୍କା ପଡ଼ବା। କେତେ ସୁନ୍ଦର ଦିଶୁଛେ ଦେଖୁନ୍, ମାତ୍ର 7500 ଟଙ୍କା ପଡ଼ବା ଏଇଟା। ଆପଣ ଏଇଟା ଅନଲାଇନ ମଗେଇ ପାରବେ। ଏଇଟା ଦେଖୁନ୍ ଆଁଚଲ, କେତେ ସୁନ୍ଦର ଦିଶୁଛେ ଦେଖୁନ୍ ଆଁଚଲ, ଆର୍ ସାଇନିଂ ଦେଖୁନ୍, ପୁରା ସେ ରେଡିୟମ ବାଇ ଚମକୁଛେ ଶାଢ଼ୀଟା। କେତେ ବଢ଼ିଆ ଲାଗୁଛେ ଦେଖୁନ୍ ଶାଢ଼ୀଟା, କାମ ବି ବହୁତ ହି ଫିନିସିଂ କାମ ହେଇଛେ। ଆପଣ ଏଟା ମଗେଇ ପାରବେ, ଅନଲାଇନ ହିଁ ଅର୍ଡର କରୁନ୍, ଆପଣଙ୍କର ଘର ଯାକେ ପହଞ୍ଚିବା। ଘରକେ ପହଞ୍ଚିଲା ବାଦ ଆପଣମାନେ ପଇସା ଦେଇକରି ରିସିଭ କରି ରଖିପାରବେ। କ୍ୱାଲିଟିରେ, କଲରରେ ସବୁଥିରେ ଗ୍ୟାରେଣ୍ଟି ରହେବା ଶାଢ଼ୀ, ବହୁତ ହି ବଢ଼ିଆ ଟ୍ରଷ୍ଟେଡ ସେଲର। ତାପରେ ଦେଖମା। 7500ରେ ଗୁଟେ ଦେଖମା ଏଟା। ବ୍ରାଉନ ସେଡ୍‌ରେ। 7500 ଟଙ୍କା। କଫି ବର୍ଡର ଅଛି। କେତେ ବଢ଼ିଆ ଲାଗୁଛେ ଦେଖୁନ୍। ଏଇଟା ଦେଖୁନ୍ ଆଁଚଲ। ଏଇଟା ହେଲା ପୁରା ବଡିଟା ଦେଖୁନ୍। କଲର ତ ପୁରା ଦେଖୁନ୍ କେତେ ବଢ଼ିଆ ରିଫ୍ଲେକ୍ସନ ହଉଛେ, ପାଟ ଶାଢ଼ୀ ଲେଖେ କଲର ଲାଗୁଛେ। ଆପଣମାନେ ଦେଖୁନ୍, ଏଇଟା ନେଇପାରବେ ବହୁତ ହି ଶସ୍ତା ଦାମରେ, ଚିପ୍ ପ୍ରାଇସରେ, ଅନଲାଇନ ହିଁ ଅର୍ଡର ହେଇପାରବା ଏଇଟା। ତାପରେ ଦେଖମା। ସପ୍ଟାରେ ଗୁଟେ ଦେଖମା। 8600। 8600 ଟଙ୍କା। ଦେଖୁନ୍, ସପ୍ଟା ବାଲା ଶାଢ଼ୀ, ଡବଲ ସପ୍ଟା ଅଛେ, ଛଅ ଧଡ଼ିରେ ଅଛେ, ମାଛ ଧଡ଼ିରେ ଅଛେ। ଦେଖୁନ୍ କେତେ ସୁନ୍ଦର ଦିଶୁଛେ କଲର କମ୍ବିନେସନ ଶାଢ଼ୀର, ବଢ଼ିଆ ହିଁ ଲାଗୁଛେ। ଆପଣମାନେ ଏଇଟା ଦେଖୁନ୍, ଅନଲାଇନ ଅର୍ଡର କରିପାରବେ। ବଢ଼ିଆ ଲାଗୁଛେ। ଏଇଟା ରହିଲା ତାର ଆଁଚଲ। ଏଇଟା ଦେଖୁନ୍ ତାର ଆଁଚଲ ସାଇଡଟା। ଏଇଟା ହେଲା ପୁରା ବଡିଟା ଦେଖୁନ୍। ଆପଣମାନେ ଏଇଟା ଦେଖୁନ୍, ମଗେଇ ପାରବେ ଅନଲାଇନ। କେତେ ବଢ଼ିଆ ଲାଗବା ଦେଖୁନ୍, ଆପଣମାନେ ଏଇଟା ବହୁତ ହି ବଢ଼ିଆ ପସନ୍ଦ କରବେ, ଯେତେ ସୁନ୍ଦର ଦିଶୁଛେ ଶାଢ଼ୀଟା। ଗୋଟେ ତାପରେ ଚକୋଲେଟ କଲରରେ ଗୋଟେ ଦେଖୁନ୍। ଚକୋଲେଟ କଲରରେ ତାର କଲର ପସନ୍ଦ। ଚକୋଲେଟ ଆର୍ ବ୍ଲାକ୍ ବର୍ଡର ଅଛେ। କାମ ବି ପୁରା ହେଭି ଲାଗୁଛେ। ଦେଖ। କେନ୍ତା କାମ ହେଇଛେ ଦେଖୁନ୍, ୟୁନିକ୍। ମୁଇଁ ବି ଫାର୍ଷ୍ଟ ଟାଇମ୍ ଦେଖୁଛେ ଦେଖୁନ୍, ଏନ୍ତା ଟାଇପ୍‌ର କଲେକ୍ସନ୍। ଏ ଦେଖୁନ୍, ଫେସ୍‌ର ଡିଜାଇନ ହେଇକରି ଆପଣଙ୍କୁ ପାଖୁ ବି ଦେଖେଇଦେମି। ଏ ଦେଖୁନ୍, ଆଁଚଲଟା ବି ଦେଖୁନ୍, ୟୁନିକ୍ ଅଛେ ଆଁଚଲ। ଏଟା ହେଲା ତାର ପୁରା ବଡି ସାଇଡଟା ଦେଖୁନ୍। କେତେ ବଢ଼ିଆ ଲାଗବା ଦେଖୁନ୍, ଏ କଲେକ୍ସନ୍ ଆପଣମାନେ ନେଇପାରବେ। କେନ୍ତା ଫେସ୍‌ର ଡିଜାଇନ। 7300। ରେଟ୍ ଦେଖୁନ୍, ମାତ୍ର 7300 ଟଙ୍କା। ଦେଖୁନ୍, ଏତ୍କି ହାଇ କ୍ୱାଲିଟିର ଶାଢ଼ୀ ଆପଣମାନେ ନେଇପାରବେ। ବହୁତ ବଢ଼ିଆ ଲାଗବା, କପଡ଼ା ବି କ୍ୱାଲିଟି ବହୁତ ବଢ଼ିଆ, 120 ନମ୍ବର ସୂତାର ଆପଣ ନେଇପାରବେ। ତାପରେ ଦେଖମା। ଯେ ଚଉଡ଼ା ବର୍ଡରରେ ଦେଖମା, 8500। 8500 ଟଙ୍କା ଦେଖୁନ୍, ଚଉଡ଼ା ବର୍ଡରରେ। ହଁ। ମାଛ ଧଡ଼ିରେ ଅଛେ। ହଁ, ମାଛ ଧଡ଼ିରେ ଅଛେ, ପାଟ ଧଡ଼ି ଏ। ଆଉ ସିଲ୍କ ବର୍ଡରରେ ଅଛେ। ହଁ, ବ୍ଲୁଟା ବର୍ଡର ଏ, ଡାର୍କ ବର୍ଡର ଅଛେ। ଆଉ ବଡିଟା ଆମର ସ୍କାଏ ବ୍ଲୁ ଏ। ତାର ବଡିଟା ଏଟା। ବଢ଼ିଆ ଲାଗୁଛେ ଦେଖୁନ୍। ଏଟା ଦେଖୁନ୍, ତାର ଆଁଚଲ ସାଇଡଟା ଦେଖୁନ୍। ଯେନ୍ ମାନେ ଚଉଡ଼ା ଧଡ଼ି ପସନ୍ଦ କରସନ୍, ଇହାଦେ ଏନ୍ତା ଚଉଡ଼ା ଧଡ଼ିର ଟ୍ରେଣ୍ଡିଂରେ ଅଛେ, ବହୁତ ହି। ଇତାର ଆଉ ଗୁଟେ ବ୍ଲାଉଜ ପିସ୍ ୱାର୍କ ଅଛି। ଏଟାର ଫେର୍ ବ୍ଲାଉଜ ପିସ୍ ୱାର୍କ ଅଛି ଦେଖୁନ୍, ଏଟା ଡିଜାଇନର କଲେକ୍ସନ୍ ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ଥାଇକରି ଫେର୍ ଅଛି ଦେଖୁନ୍, କେତେ ବଢ଼ିଆ ଅଛି ଦେଖୁନ୍, ବହୁତ ସୁନ୍ଦର ଅଛି colour combination, blouse piece work ଆର୍ ସାଇନିଂ ବି ଦେଖୁନ୍ ବହୁତ ବଢ଼ିଆ ଅଛେ। ଆପଣମାନେ ଏଟା ଅର୍ଡର କରିପାରବେ, ଅନଲାଇନ ହିଁ ଅର୍ଡର କରିପାରବେ, ଆପଣଙ୍କର ଘର ଯାକ ପହଞ୍ଚିବା, ଘରକେ ପହଞ୍ଚିଲା ବାଦ ପଇସା ଦେବେ। ଏଟାର ଦାମ କେତେ କହିଲେ କି? ଏଟାର ଦାମ 8500। 8500 ଟଙ୍କାରେ ଦେଖୁନ୍, ଆପଣମାନେ ଏଟା ନେଇପାରବେ, ବଢ଼ିଆ ସୁନ୍ଦର କଲେକ୍ସନ୍। ତାରପରେ ଦେଖମା। ଗୁଟେ ରଷ୍ଟ କଲରରେ ଦେଖମା, 8000। ରଷ୍ଟ କଲରରେ ଦେଖୁନ୍, 8000 ଟଙ୍କା ପଡ଼ବା। ପେରେ ପେରେ ମଡେଲରେ ଅଛେ। ହଁ, ଚଉଡ଼ା ଧଡ଼ି। ପେରେ ପେରେ ମଡେଲ ଦେଖୁନ୍, ଚଉଡ଼ା ଧଡ଼ି, ମାଛ ଧଡ଼ି। ମାଛ ଧଡ଼ି ଏ, ପାଟ ଧଡ଼ି ଏ। ମାଛ ଧଡ଼ି, ପାଟ ଧଡ଼ିରେ ଅଛେ। ଏଟାର ବଡିଟା ଏଟା। ଦେଖୁନ୍, ଶଙ୍ଖର ଡିଜାଇନ ଅଛେ, ପେରେ ପେରେ ବର୍ଡରରେ ଅଛେ, କେତେ ବଢ଼ିଆ ଲାଗୁଛେ ଦେଖୁନ୍। ଏଟା ଦେଖୁନ୍, ଆଁଚଲ ସେଟଟା ବଢ଼ିଆ ଲାଗୁଛେ କଲେକ୍ସନ୍। ଏଟା ହେଲା ଦେଖୁନ୍ ତାର ପୁରା ବଡିରେ ଦେଖୁନ୍, ଏକ ନମ୍ବର ଲାଗୁଛେ ଦେଖୁନ୍ କଲେକ୍ସନ୍। ଆପଣମାନେ ଏଟା ଦେଖୁନ୍ ନେଇପାରବେ, ଚଉଡ଼ା ଧଡ଼ି, ମାଛ ଧଡ଼ିରେ। ବହୁତ ବଢ଼ିଆ ସୁନ୍ଦର ସୁନ୍ଦର କଲେକ୍ସନ୍ ଦେଖୁନ୍। ଆଜିର ସବୁ ଯେନ୍ କଲେକ୍ସନ୍ ଦେଖା ହଉଛେ, ସିଲେକ୍ଟେଡ୍, ସବୁ ବଛା ବଛା ଶାଢ଼ୀ ମାନେ। ଗୁଟେ ଶଙ୍ଖ ପ୍ୟାଟର୍ନରେ ଦେଖମା, 8600। 8600 ଟଙ୍କା। ହଁ, 8600। ଦେଖୁନ୍, ହାଇ କ୍ୱାଲିଟିର ଦେଖୁନ୍, ଶଙ୍ଖ ବାଲା ଶାଢ଼ୀ ଦେଖୁନ୍, କେତେଟା ଶଙ୍ଖ ଅଛେ, ଆପଣ ନିଜେ କାଉଣ୍ଟ କରୁନ୍। ଛୋଟ ଛୋଟ ଶଙ୍ଖ, ବଡ଼ ବଡ଼ ଶଙ୍ଖ। ଥାଇକରି ଅଛି ଏଟା। ଆର୍ ଏଟା ଦେଖୁନ୍, ଏଟା ଦେଖୁନ୍ ଆଁଚଲ। କେତେ ବଢ଼ିଆ କାମ ହେଇଛେ। ଧଡ଼ିଟା। ଏଟା ତାର ବଡିଟା ଦେଖୁନ୍। ବର୍ଡରଟା। ଆର୍ ଇତାର ବି ଆମର ବ୍ଲାଉଜ ପିସ୍ ୱାର୍କ ଆସବା। ଏଟା ବି ବ୍ଲାଉଜ ପିସ୍ ୱାର୍କ ଅଛେ ଦେଖୁନ୍। ହଁ। କେତେ ବଢ଼ିଆ ଲାଗୁଛେ ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ଥାଇକରି ଆପଣମାନେ ନେଇପାରବେ, କେତେ ବଢ଼ିଆ ସୁନ୍ଦର କଲେକ୍ସନ। ଏଟା ହେଲା ତାର ପୁରା ବଡି ଦେଖୁନ୍, ଛୋଟ ଛୋଟ ଶଙ୍ଖ, ବଡ଼ ବଡ଼ ଶଙ୍ଖ ସବୁ ପ୍ରକାର ଥାଇକରି ଆପଣମାନେ ନେଇପାରବେ। ଚଉଡ଼ା ଧଡ଼ିରେ ଅଛେ। ଏଟାର ପ୍ରାଇସ୍ କେତେ କହିଲେ କି? 8600। 8600 ଟଙ୍କା। ଦେଖୁନ୍, ଏତ୍କି ବଡ଼ ଡିଜାଇନ ମାତ୍ର 8600, ତ 11-12 ହଜାର ହେଇଥିବା ଭାବୁଥିଲି। ଦେଖୁନ୍, ଯେନ୍ ଶାଢ଼ୀ ହେଇଛେ, କିଛି ନୁହେଁ ସେ। ଦେଖୁନ୍, ଯେନ୍ ମାନେ ବି ନେବେ, ଟିକେ ଜଲ୍ଦି ଜଲ୍ଦି ବୁକିଂ କରୁନ୍। ତାରପରେ ଦେଖମା। ଆଉ ଗୁଟେ ଚଉଡ଼ା ବର୍ଡର ଦେଖମା, ନୂଆ ବର୍ଡରଟେ, ପ୍ରିମିୟମ କ୍ୱାଲିଟିର ଶାଢ଼ୀ। ପ୍ରିମିୟମ କ୍ୱାଲିଟିର ଶାଢ଼ୀ। 10,700। 10,700 ଟଙ୍କା ପଡ଼ବା। ଦେଖୁନ୍, ହେଭି କ୍ୱାଲିଟି, ଆଉ ଧଡ଼ି ବି ୟୁନିକ୍ ଧଡ଼ି ଅଛେ, ଫ୍ୟାନ୍ସି ଧଡ଼ି ଟାଇପର ଅଛେ। କାମ ବି ବହୁତ ତାର ମାନେ ସାନ ସାନ କାମ ହେଇଛେ, ଆଉ ଫିନିସିଂ ଅଛେ। ଏଥିରେ। ଛୋଟ ଛୋଟ କାମ ଉପରେ ଅଛେ, ଦେଖୁନ୍ କେତେ ଫିନିସିଂ କାମ, ଚଉଡ଼ା ଧଡ଼ିରେ ଅଛେ। ଏଟା ତାର ଆଁଚଲଟା। ଏଟା ତାର ଆଁଚଲ ସାଇଡଟା। ଆରେ ଏଟା ଗୋଟେ ଝୁଟି ଟାଇପର ଆଁଚଲ ଅଛେ, ଦେଖୁନ୍ କେତେ ହେଭି ଆଁଚଲ ଅଛେ। ଆମର ବ୍ଲାଉଜ ପିସ୍ ଏଟା ଫିର ବ୍ଲାଉଜ ପିସ୍ ୱାର୍କ ଆସବା ଅଛେ। ଜବରଦସ୍ତ ୱାର୍କ ଦେଇଛେ ବ୍ଲାଉଜ ପିସ୍ ୱାର୍କ ବି, ଆଉ ବଡିଟା ବି ବହୁତ, ଆଁଚଲଟା ବି ବହୁତ ହି ସୁନ୍ଦର ଲାଗୁଛେ, ଆଉ ବଡିଟା ବି ଦେଖୁନ୍ ସବକନୁ ୟୁନିକ୍ ଅଛେ। ତାର ଧଡ଼ିଟା ବି ଦେଖୁନ୍ କେତେ ବଢ଼ିଆ ୟୁନିକ୍ ଧଡ଼ିରେ ଅଛେ, ଆପଣମାନେ ନେଇପାରବେ ଏଟା। ରାବିଆ କଲେକ୍ସନରୁ ଅନଲାଇନ୍ ହିଁ ଅର୍ଡର ହେବା, ଆଉ ଆପଣମାନେ ଏଟା ଶାଢ଼ୀଟା ଘରକେ ପହଞ୍ଚିଲା ବାଦ ଆପଣମାନେ ପଇସା ଦେଇକି ରଖିପାରବେ। CODର ବି ଫେସିଲିଟି ଆଭେଲେବଲ୍ ଅଛେ, ଆଉ ବହୁତ ଲୋକ କମେଣ୍ଟରେ ବି ପଚାରୁଥିବେ। ତାରପରେ ଦେଖ। 12,500। 12,500 ଟଙ୍କା ପଡ଼ବା। ଏଟା ବି ଚଉଡ଼ା ବର୍ଡରରେ। ମିଲନ ସପ୍ଟା ଦେଖୁନ୍, କେନ୍ ଲେଭେଲର କାମ ହେଇଛେ ଦେଖୁନ୍, କେନ୍ତା କାମ ହେଇଛେ ସପ୍ଟାର, ଛୋଟ ଛୋଟ କାମ ଦେଖୁନ୍, ଫିନିସିଂ ଟିକେ ଦେଖୁନ୍। ସେଥିର୍ଲାଗି ତ କହିଲି ସିଲେକ୍ଟେଡ ବଛା ବଛା ସମ୍ବଲପୁରୀ ଶାଢ଼ୀ। ଚଉଡ଼ା ଧଡ଼ିରେ ଅଛେ। ବହୁତ ପ୍ରିମିୟମ ଲାଗୁଛେ ଦେଖୁନ୍, ବହୁତ ହି ସୁନ୍ଦର ଦିଶୁଛେ। ଏଟା ହେଲା ତାର ଆଁଚଲ। ଏଟା ତାର ଆଁଚଲ ସାଇଡ୍ ଦେଖୁନ୍, ପୁରା ୱାନ୍ସ ଡିଜାଇନର ଦେଖୁନ୍, ଶଗଡ଼ ଗାଡ଼ି, ଘୋଡ଼ା ଗାଡ଼ି ସବୁ ଅଛେ ଏଥି ଆଁଚଲରେ। ଆଉ ବଡିଟା ବି ହେନ୍ତା ଟାଇପର ଡିଜାଇନ ଅଛେ ଦେଖୁନ୍। ଫଟୋ କାଟଲା ବେଲା କେ ଦିଶୁଛେ ଦେଖୁନ୍, ଫିନିସିଂ କେତେ ବଢ଼ିଆ ଲାଗୁଛେ ଦେଖୁନ୍, ଆପଣମାନେ ନେଇପାରବେ। ଏଟା ଦେଖୁନ୍ ଚଉଡ଼ା ଧଡ଼ିରେ ଅଛେ। ଆଉ କେତେ ବଢ଼ିଆ କାମ ହେଇଛେ ସପ୍ଟାର, ଛୋଟ ଛୋଟ ସପ୍ଟାର କେତେ ବଢ଼ିଆ କ୍ୱାଲିଟି ବାଲା କାମ ହେଇଛେ। ବହୁତ ହି ସୁନ୍ଦର ଲାଗଲା କଲେକ୍ସନ। ସବୁ ବଛା ବଛା ସିଲେକ୍ଟେଡ କଲେକ୍ସନ ଥିଲା, ଆଉ ଯେନ୍ କଲେକ୍ସନ ଦେଖୁଛନ୍ ବହୁତ ହି ବଢ଼ିଆ ସୁନ୍ଦର ଲାଗୁଛେ। ଦେଖୁନ୍ ଆପଣମାନେ ଏଟା ସବୁ ଅନଲାଇନ୍ ହିଁ ଅର୍ଡର କରିପାରବେ। ଅନଲାଇନ୍ ଅର୍ଡର କରବାର ପ୍ରୋସେସ, ସ୍କ୍ରିନସଟ୍ କରୁନ୍, ଯେନ୍ସି ଶାଢ଼ୀଟା ବି ପସନ୍ଦ ଲାଗଲା ତାଙ୍କର ନମ୍ବରରେ ଫଟୋ ପଠଉନ୍, ଆପଣଙ୍କୁ ପୁରା ଫଟୋଟା ମିଲିଯିବା ହାଇ କ୍ୱାଲିଟି ବାଲା। ଆପଣଙ୍କୁ ଦେଖିକି ଯଦି ଭଲ୍ ଲାଗଲା ବେଲେ ଆପଣମାନେ ଆଡ୍ରେସ୍ ଦେଇକରି ଅର୍ଡର କଲେ, ପେମେଣ୍ଟ ଦେଇକରି ଅର୍ଡର କଲେ ବି ଚଲବା, ୟା ଆପଣମାନେ CODର ବି ଅର୍ଡର କଲେ ବି ଚଲବା। ଆପଣଙ୍କର ଘର ଯାକ ଆରାମସେ ପହଞ୍ଚିବା। ବରଗଡ଼, ସମ୍ବଲପୁର, ଝାରସୁଗୁଡ଼ା 1 ଡେ ଡେଲିଭରିର ବି ଫେସିଲିଟି ଆଭେଲେବଲ୍ ଅଛେ। ଆପଣମାନେ ଆଉ ବି ଯଦି କେନ୍ସି ପ୍ରକାର ସାହାଯ୍ୟ ଦରକାର ବେଲେ ତାଙ୍କର ନମ୍ବରରେ କଲ୍ କରିକି ବୁଝିପାରବେ। ତ ଏଟା ଥିଲା ଆଜିର ଭିଡ଼ିଓ। ତ ଆଜିର ଭିଡ଼ିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ୍ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଚ୍ୟାନେଲକେ ପହଲା ଥର ଯେନ୍ ସବସ୍କ୍ରାଇବ୍ କରୁନ୍। ତ ଭିଡ଼ିଓ ଏଣ୍ଡ କରବା, ଫିର୍ ମିଲବା ନେକ୍ସଟ ଭିଡ଼ିଓରେ। ଜୟ ମା ସମଲେଇ।